ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରି ଦେଖୁନ୍ ମହତ୍ ଖବର। ଆପଣ ସମସ୍ତଙ୍କୁ ଜୁହାର। ଆଜି ଆମେ ଜାନମା ଜିଓ ରିଚାର୍ଜରେ 50 ଟଙ୍କା କେନ୍ତା ବେନିଫିଟ୍ ପାଇପାରମା। ତ ଆପଣମାନଙ୍କର ଯାହାର ବି ଜିଓ ସିମ୍ ଅଛେ, ତ ସେମାନେ ଏଥିର୍ ବେନିଫିଟ୍ ନେଇ ପାରବେ। ସେଟା କେନ୍ତା କରି ନେଇ ପାରମା, ସେଟା ବର୍ତ୍ତମାନ ବତା ହେବା। ଆପଣ ଇ ଭିଡିଓକେ ପୁରା ଲାଷ୍ଟ ତକ୍ ଦେଖବେ, ଆଉ ଯଦି ବୁଝି ନା ପାରବେ, ଫେର୍ ଥରେ ଡବଲ ଦେଖବେ, ପୁରା କ୍ଲିୟର ଭାବେ ବୁଝି ପାରବେ। ତ ସବୁଥିରୁ ପହଲା ହେଲା, ଜିଓ ସିମ୍ ଯାହାର ଅଛେ, ତାଙ୍କର ମାଇ ଜିଓ ଆପ୍ ଥିବାର କଥା। ଯଦି ଆପଣଙ୍କର ଜିଓ ଆପ୍ ନାଇନ, ତ ଆପଣ ପ୍ଲେ ଷ୍ଟୋରରେ ଯାଇକିରି ମାଇ ଜିଓ ଆପ୍‌କେ ଡାଉନଲୋଡ୍ କରିକିରି ଇନଷ୍ଟଲ୍ କରୁନ୍। ଆଉ ଯଦି ଅଛେ, ତ ସେ ମାଇ ଜିଓ ଆପ୍‌କେ ଅପଡେଟ୍ କରିନଉନ୍। ସବୁବେଲେ ମାଇ ଜିଓ ଆପ୍‌ଟା ଅପଡେଟ୍ ଥିବାର କଥା। ତ ମୋର୍ ପାଖେ ଅପଡେଟ୍ ହେଇକିରି ଥିଲା ଜିଓଟା, ମାଇ ଜିଓ ଆପ୍ ଅଛେ। ତ ଇହାଦେ ଆମେ ଦେଖମା କେନ୍ତା ଆମେ 50 ଟଙ୍କା ବେନିଫିଟ୍ ପାଇପାରମା ରିଚାର୍ଜ କଲେ। ତ ସେଟା ସମସ୍ତେ ପାଇପାରବେ, ଯେତ୍କି ବି ଆମର ଜିଓ କଷ୍ଟମର ଅଛନ୍। ଯେତେବେଲେ ଆପଣମାନେ ସୋର୍ କରିଥିବେ 399 ଟଙ୍କା ରିଚାର୍ଜ କରିଥିଲେ, ସେ ଟାଇମରେ ଆପଣମାନକେ ମେସେଜ ଆଇଥିଲା କି 50-50 ଟଙ୍କାର ଆଠଟା ଭାଉଚର ପାଇଲେ, ମାନେ 400 ଟଙ୍କାର ବେନିଫିଟ୍ ପାଇଲେ। ତ ସେ ବେନିଫିଟ୍‌କେ ଆପଣ କେନ୍ତା କରି ନେଇ ପାରବେ, ସେ ଜିନିଷଟା ବର୍ତ୍ତମାନ ଆମେ ପ୍ରାକ୍ଟିକାଲ କରିକିରି ଦେଖମା, ଯେନ୍ଟା ଆପଣ ନିଜେ ବି କରିପାରବେ। ତ ମାଇ ଜିଓ ଆପ୍ ଦେଖୁନ୍, ମୋର୍ ମୋବାଇଲରେ ମାଇ ଜିଓ ଆପ୍ ଡାଉନଲୋଡ୍ ହେଇକିରି ଅଛେ। ବର୍ତ୍ତମାନ ଆମେ ମାଇ ଜିଓ ଆପ୍‌କେ କ୍ଲିକ୍ କର୍ମା। ଦେଖୁନ୍, ମାଇ ଜିଓ ଆପ୍ ଖୁଲିଗଲା। ତ ମାଇ ଜିଓ ଆପ୍ ଖୁଲଲେ ଏନ୍ତା ହିସାବେ ବାହାରବା। ତ ଏଥିରେ ଯଦି ଆପଣଙ୍କର ପାଖେ 50-50 ଟଙ୍କାର ଭାଉଚର ଥିବା ବେଲେ ଯାକ ଆପଣ ସେ ବେନିଫିଟଟା ପାଇପାରବେ। ତ ଆପଣଙ୍କର ପାଖେ 50 ଟଙ୍କାର ଭାଉଚର କେତେଟା ଅଛେ, ଆପଣ କେନ୍ତା ଜାନିପାରବେ? ଦେଖୁନ୍, ସବୁଥିରୁ ତଲେ ଅଛେ ହୋମ୍, ରିଚାର୍ଜ, ମାଇ ଭାଉଚର, କୁପନ, ଏନଗେଜ। ତ ଦେଖୁନ୍, ମଝିରେ ଅଛେ ମାଇ ଭାଉଚର, ଏଥିରେ ଦେଖୁନ୍ 29 ଲେଖା ହେଇଛେ। ତ ଆମେ ମାଇ ଭାଉଚରକେ ବର୍ତ୍ତମାନ କ୍ଲିକ୍ କର୍ମା। ମାଇ ଭାଉଚର କ୍ଲିକ୍ କରାହେଲା, ମାଇ ଭାଉଚର ଖୁଲୁଛେ। ତ ଏଥିରେ ଦେବା ଆମର ପାଖେ କେତେଟା ଭାଉଚର ଅଛେ, 50-50 ଟଙ୍କିଆ ଭାଉଚର ଅଛେ, 29ଟା ଭାଉଚର ଅଛେ। ବାକି ଇହାଦେ ଭଲ୍ ଭାବେ ଆମେ ସେଟା ଦେଖମା କେତେଟା ଅଛେ ଆମର ପାଖେ ଭାଉଚର 50 ଟଙ୍କିଆଟା, ଆମେ ସେଟାକେ କେନ୍ତାକିରି ବ୍ୟବହାର କରିପାରମା, କେନ୍ତାକିରି ସେ 50 ଟଙ୍କାର ବେନିଫିଟ୍ ଆମେ ନେଇ ପାରମା। ଦେଖୁନ୍, ଖୁଲିଗଲା ମାଇ ଭାଉଚର ସେକ୍ସନ। ଦେଖୁନ୍, ଏଇ ଜାଗାରେ ମାଇ ଭାଉଚର ଲେଖା ହେଇଛେ, ପ୍ଲାନ୍ 50 ଟଙ୍କା, କ୍ୱାଣ୍ଟିଟି 28। ତ ବର୍ତ୍ତମାନ ମୋର୍ ପାଖେ 28ଟା 50 ଟଙ୍କିଆ ଭାଉଚର ଅଛେ। ତ ଏଥିର୍ ଟର୍ମ କଣ୍ଡିସନ କାଣା ଏ, ଆମେ ଏଇ 50 ଟଙ୍କିଆ ଭାଉଚରକେ ଆମେ କେନ୍ତାକିରି ବ୍ୟବହାର କରିପାରମା? ଯଦି 300 ଟଙ୍କା କିମ୍ବା ତାର୍ନୁ ଅଧିକା ରିଚାର୍ଜ କର୍ମା, କିମ୍ବା 100 ଟଙ୍କା କିମ୍ବା ତାର୍ନୁ ଅଧିକା ଏଡ୍ ଅନ୍ ରିଚାର୍ଜ କର୍ମା, ତ ଏଇ 50 ଟଙ୍କିଆ ଭାଉଚରକେ ଆମେ ନେଇ ପାରମା। ତ ଆମର୍ ଆକାଉଣ୍ଟରୁ 50 ଟଙ୍କା କମ୍ କଟ୍ବା। ତ ଧରୁନ୍ ଏକ୍ଜାମ୍ପଲ୍, ଆପଣ 359 ଟଙ୍କା ରିଚାର୍ଜ କରବେ କି 349 ଟଙ୍କା ରିଚାର୍ଜ କରବେ, ତ ଏଥିରୁ 50 ଟଙ୍କା କମ୍ ଆମକୁ ପଡ଼ବା। ଯଦି 399 ଟଙ୍କା ରିଚାର୍ଜ କରବେ, ତ 50 ଟଙ୍କା କମ୍ ଲାଗ୍ବା। ତ ସେଟା କେନ୍ତା ହେବା, ବର୍ତ୍ତମାନ ପ୍ରାକ୍ଟିକାଲ କରିକିରି ଆମେ ଦେଖମା। ତ ଏଇଟା ଆମେ ବ୍ୟାକ୍ କର୍ମା। ତ ବ୍ୟାକ୍ କରଲା ପରେ ବର୍ତ୍ତମାନ ଆମେ ରିଚାର୍ଜ ସେକ୍ସନକେ ଯିମା। ରିଚାର୍ଜ କେନ୍ ଜାଗାରେ ଅଛେ, ଏ ତିନିଟା ଗାରକେ ଯଦି କ୍ଲିକ୍ କର୍ମା, ଦେଖୁନ୍, ଉପରେ ଉପରେ ରିଚାର୍ଜ ଲେଖା ହେଇଛେ। ତ ଏଇ ଜାଗାରେ ବି ଆପଣ ମାଇ ଭାଉଚର, ଦେଖୁନ୍, ରିଚାର୍ଜ ତଲେ ମାଇ ଭାଉଚର ଅଛେ, ଏନେ ବି କ୍ଲିକ୍ କରିକିରି ଆପଣ ଜାନିପାରବେ ଆପଣଙ୍କ ପାଖେ କେତେଟା ଭାଉଚର ଅଛେ 50 ଟଙ୍କିଆଟା। ତ ବର୍ତ୍ତମାନ ଆମେ ଯିମା ରିଚାର୍ଜକେ। ଦେଖୁନ୍, ରିଚାର୍ଜ ସେକ୍ସନକେ ଯିମା। ତ ରିଚାର୍ଜ your number ଲେଖା ହେଇଛେ, ରିଚାର୍ଜ ଅଦର ନମ୍ବର ଲେଖା ହେଇଛେ। ତ ନିଜର ନମ୍ବର ଆମେ ବର୍ତ୍ତମାନ ରିଚାର୍ଜ କର୍ମା। ଦେଖୁନ୍, ରିଚାର୍ଜ, ଆମର ନିଜର ନମ୍ବର ରିଚାର୍ଜ କରବାର ଅପସନ୍ ଦିଆ ହେଇଛେ। ଦେଖୁନ୍, ଇନୁ ପ୍ଲାନ୍ ମାନେ ସବୁ ଦେଖଉଛେ। ତ ଆମେ 300 ଟଙ୍କା ଉପରେ ଯଦି ରିଚାର୍ଜ କର୍ମା, ତ ସେ 50 ଟଙ୍କାର ବେନିଫିଟ୍ ନେଇ ପାରମା। ତ ଯେନ୍ଟା ଆମେ ବେଶୀ ଚଲୁଛେ ଆମର 1.5 ଜିବି ପ୍ଲାନ୍, 399 ଟଙ୍କା ଆମେ ବର୍ତ୍ତମାନ ରିଚାର୍ଜ କର୍ମା। ତ 399କେ ଆମେ କ୍ଲିକ୍ କର୍ମା। ଦେଖୁନ୍, କ୍ଲିକ୍ ହେଲା, ତଲେ ଦେଖୁନ୍ ବାଏ ଅପସନ୍ ଲେଖା ହେଇଛେ। ତ ବର୍ତ୍ତମାନ ଆମେ 399 ଘିନ୍ମା, କ୍ଲିକ୍ କରାହେଲା ବାଏକେ। ବର୍ତ୍ତମାନ ଦେଖୁନ୍ ଖୁଲୁଛେ। ଇ ଜାଗାଟା ହଉଛେ ବହୁତ ଇମ୍ପୋର୍ଟାଣ୍ଟ ପଏଣ୍ଟ। ଦେଖୁନ୍, ଇ ଜାଗାରେ ଆପଣ ଯଦି ଦେଖୁନ୍, ଲେଖା ହେଇଛେ recharge your number, total amount 399 ଟଙ୍କା। ଆଉ ଆପଣ କେନୁ ପେମେଣ୍ଟ କରବା ଲାଗି ଚାହୁଁଛନ୍? UPI payment, Jio Money payment, PhonePe payment, Paytm payment, credit card, debit card, net banking, ଆପଣ ଯେନ୍ ଜାଗାରେ ବି ପେମେଣ୍ଟ କରିପାରବେ। ତ ଇନୁ ପେମେଣ୍ଟ କଲେ ଆପଣଙ୍କର 399 କଟବା, ଯେହେତୁ ଇନୁ 399 ଲେଖା ହେଇଛେ। ତ ଇନୁ ମୁଖ୍ୟ ପଏଣ୍ଟ ଇ ଜାଗାରେ ଅଛେ, ଏଟାକେ ଭଲ୍ ଭାବେ ଦେଖୁନ୍। ତ ଇ ଜାଗାରେ ଦେଖୁନ୍, ଟୋଟାଲ ଆମାଉଣ୍ଟ ତଲେ ଲେଖା ହେଇଛେ ଆପ୍ଲାଏ ଡିସକାଉଣ୍ଟ ଭାଉଚର, ପରସେଣ୍ଟେଜ ଚିହ୍ନଟେ ଅଛେ। ଭଲ୍ ଭାବେ ଦେଖୁନ୍, ଛୋଟ ଛୋଟ ଅକ୍ଷର ଲେଖା ହେଇଛେ। ଆଉ ଇ ଜାଗାରେ ସାଇଡ୍‌ରେ ବି ଲେଖା ହେଇଛେ 28 ଭାଉଚର ଆଭେଲେବୁଲ, 28ଟା ଭାଉଚର ଅଛେ ବୋଲି ଲେଖା ବି ହେଇଛେ। ଇ ଜାଗାକେ ଆମେ କ୍ଲିକ୍ କଲେ ଯାଇକି 50 ଟଙ୍କାର ବେନିଫିଟ୍ ପାଇପାରମା। ଯଦି କ୍ଲିକ୍ ନାଇଁ କରିକି ପେମେଣ୍ଟ କରିଦେମା, ତ 399 ଟଙ୍କା ପୁରା କଟିଯିବା, କିଛି ଲାଭ ନାଇଁ ମିଲେ। ତ ବର୍ତ୍ତମାନ ଇ ଜାଗାରେ ଆମେ ପରସେଣ୍ଟେଜକେ କ୍ଲିକ୍ କର୍ମା। ଦେଖୁନ୍, କ୍ଲିକ୍ କରା ପରେ ଆସିଗଲା your voucher, 50 ଟଙ୍କା ଲେଖା ହେଇଛେ, ତ ଲେଖା ହେଇଛେ, ତ ଏଇ 50କେ ଆମେ ଇନୁ କ୍ଲିକ୍ କଲା। ତ ବର୍ତ୍ତମାନ ଦେଖୁନ୍, ୟୁଜ୍ ଇଟ୍ ଲେଖା ହେଇଛେ, ଏଟା କ୍ଲିକ୍ କଲା ପରେ ୟୁଜ୍ ଇଟ୍ ଲେଖା ହେଇଛେ, ଏଟାକେ ଆମେ ୟୁଜ୍ ଇଟ୍‌କେ କ୍ଲିକ୍ କର୍ମା। ତ ବର୍ତ୍ତମାନ ଦେଖୁନ୍, ଆମର ଯେନ୍ ଟୋଟାଲ ଆମାଉଣ୍ଟ ପେମେଣ୍ଟ କରି ଦେବାର ଅଛେ, 339 ହେଇଗଲା। ମାନେ ଆମର ପ୍ଲାନ୍ ଆମେ ପାଏମା 399 ଟଙ୍କାର, ଡିସକାଉଣ୍ଟ ଭାଉଚର ଆମେ ଆପ୍ଲାଏ କଲା 50 ଟଙ୍କାର, ତ ଆମର ପାଖେ 27ଟା ଭାଉଚର ରହେଲା। ଆଉ ଯଦି ଇଟାକେ ବର୍ତ୍ତମାନ ଆମେ ପେମେଣ୍ଟ କରିଦେମା, ତ ଆମର ଆକାଉଣ୍ଟରୁ 349 ଟଙ୍କା କଟବା। ତ ଇଟା ହଉଛେ ମୁଖ୍ୟ ଜିନିଷ। ତ ଆପଣ ଇ ହିସାବେ 50 ଟଙ୍କା ବେନିଫିଟ ପାଇପାରବେ। ତ ପେମେଣ୍ଟ ଆପଣ ଯେନୁ କରୁନ୍, ଦେଖୁନ୍, ବର୍ତ୍ତମାନ ମୋର ପେଟିଏମରେ 3001 ଟଙ୍କା ଅଛେ, ତ ମୁଇଁ ଇନୁ ପେ କରିଦେବେ। ପେ ଯଦି କରିଦେମି, ତ ମୋର 399 ଟଙ୍କାର ପ୍ଲାନ୍ 50 ଟଙ୍କା କଟିକିରି ମୋର ଆକାଉଣ୍ଟରୁ 349 ଟଙ୍କା କଟବା। ତ ଆମେ ଯେନ୍ ଅପସନରେ ବି ପେମେଣ୍ଟ କଲେ ଆମର ଆକାଉଣ୍ଟରୁ 50 ଟଙ୍କା ମାଇନସ୍ ହେଇକିରି ବେନିଫିଟ ମିଲବା। ତ ଏଇଟା ଆପଣ ସମସ୍ତେ କରିପାରବେ, ବହୁତ ସହଜ ଜିନିଷ ହେ। ଆଉ ଯଦି କିଛି ଡାଉଟ୍ ଅଛେ, କିଛି ବୁଝି ନାଇଁ ହେଲା, ଆପଣ କମେଣ୍ଟ କରିକିରି କହୁନ୍, ଆମେ ବତାବାର୍ ଲାଗି ଚେଷ୍ଟା କରମୁ। ଆଜି ଲାଗି ଏତ୍କି, ଧନ୍ୟବାଦ। ଆମର୍ ପୁରା ଭିଡିଓ ଦେଖବାର୍ ଲାଗି ଆପଣମାନଙ୍କୁ ଅଶେଷ ଧନ୍ୟବାଦ। ଯଦି ଆପଣଙ୍କର ପାଖରେ କିଛି ମତାମତ ଅଛେ ବେଲେ ଆମକୁ ନିଶ୍ଚିତ ଦଉନ୍, ଆମେ ଭବିଷ୍ୟତରେ ଆଉର୍ ଭଲ୍ କରବାର୍ ଚେଷ୍ଟା କରମୁ। ଧନ୍ୟବାଦ।